ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଆଉ ଆପଣମାନେ ଜାଣିଛନ୍ ଯେ ଯେନ୍ତା 2024 ସାଧାରଣ ନିର୍ବାଚନ ଚାଲିଛେ, ଆଉ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି ସ୍ୱାଧୀନ ପ୍ରାର୍ଥୀ ରୂପେ ନାମାଙ୍କନ ପତ୍ର ଦାଖଲ କରିଛେଁ ଆଉ ନିର୍ବାଚନ ଲଢ଼ୁଛେଁ। ମୋର୍ ଗୁଟେ ବିଶ୍ୱାସ ଅଛେ, ଗୁଟେ ମାନେ ପରିବର୍ତ୍ତନ ଆନବାର୍ ଲାଗି, ଆଉ ମୁଇଁ ସେଥିର୍ ଲାଗି ଚେଷ୍ଟିତ ଆଏଁ ଆଉ ଚେଷ୍ଟା ବି କରୁଛେଁ। ହୁଏତ ବିରୋଧୀମାନେ ଅନେକ କଥା କହୁଛନ୍, କିନ୍ତୁ ତାଙ୍କର୍ କଥାକେ ଛାଡୁଁ ତ ଆମେ ସୁନ୍ଦରଗଡ଼ିଆ ଲୋକ୍, ସୁନ୍ଦରଗଡ଼ର ହିତ ଲାଗି ନିଶ୍ଚିତ ଭାବରେ ପଦକ୍ଷେପ ନେମା। ଆଉ ମୁଇଁ ଭାବୁଛେଁ ଯେ ଏଥର ନିଶ୍ଚୟ ପରିବର୍ତ୍ତନ ଆସବା। ଦର୍ଶକ ବନ୍ଧୁ, ବିଗତ କିଛି ଦିନ ହେଲାନ ଆପଣମାନେ ଦେଖୁଥିବେ ଯେ ବିଭିନ୍ନ ଦଲ୍ ମାନେ ନାମାଙ୍କନ ପତ୍ର ଦାଖଲ କରବାର୍ ଆଗରୁ ବି ସେମାନେ ପ୍ରଚାର ପ୍ରସାରରେ ଲାଗିଛନ୍। ଆଉ ନିଶ୍ଚିତ ଭାବରେ ମୁଇଁ ଆପଣମାନକେ ସେ ସବୁ ଖବର ମୋର୍ ପ୍ରଚାର ମାଧ୍ୟମରେ ହଉ କି ଖବର ମାଧ୍ୟମରେ ହଉ, ଆପଣକେ ମୁଇଁ ଦେଇ ଯାଇଛେଁ। ବିଗତ ବର୍ଷ ଗରାଥି ବି, ବିଗତ ଦିନ ଗରାଥି ବି ମୁଇଁ ଆମର୍ ସୁନ୍ଦରଗଡ଼ର ଯେନ୍ ବି ସମସ୍ୟା ମୋର୍ ସାମ୍ନାକେ ଆଇଛେ, ଲୋକମାନେ ନେଇକରି ଆଇଛନ୍, ମୁଇଁ ଆପଣମାନଙ୍କର ସାମ୍ନାଥି ନେଇକରି ଆଇଛେଁ। ଦର୍ଶକ ବନ୍ଧୁ, ଆପଣ ଦେଖୁନ୍, ଯେଭେ ନାମାଙ୍କନ ପତ୍ର ମୁଇଁ ଦାଖଲ କରଲି, ତାନୁ ଆଜ୍ ତକ୍ ମୁଇଁ ପ୍ରଚାର କରୁଛେଁ, ଆଗରୁ କେତେ ସମସ୍ୟା ଥିଲା। ଦେଖୁନ୍, ମୁଇଁ ସବୁବେଲେ ସେ ଜିନିଷଟା କହେସିଁ ଯେ ବିଗତ 15 ବରଷ ଯୋଗେଶ ସିଂ ଥିଲେ 10 ବରଷ ବିଧାୟକ, ଆମର୍ କୁସୁମ ଟେଟେ ମହୋଦୟା ଥିଲେ 5 ବରଷ ବିଧାୟକ। କିନ୍ତୁ ସେମାନେ ଯଦି ମିଳିତ ଭାବରେ ଏଇ 15 ବରଷ ଯେନ୍ କାମ ଯଦି କରିଥିତେ ସୁନ୍ଦରଗଡ଼ ଲାଗି, ହୁଏତ ଆଜ୍ ତାଙ୍କେ ପ୍ରଚାର ପ୍ରସାର କରି ନି ପଡୁଥିତା। ଯେନ୍ ଲକ୍ଷ ଲକ୍ଷ କୋଟି କୋଟି ଟଙ୍କା କିଏ ଆକ୍ଟ୍ରେସ୍ ନେଇକିରି ଆସୁଛନ୍ ତ ଆଉ କିଏ କାଣା ନେଇକିରି ଆଉଛନ୍, ବିଭିନ୍ନ ପ୍ରକାର ପ୍ରଚାର, କିଏ ମିଡ଼ିଆକେ ମାନେ ଘିନିକିରି ତାଙ୍କର ବାବଦରେ ମିଡ଼ିଆନୁ ବି ପ୍ରଚାର ହଉଛେ। ଇ ପ୍ରକାର ଯେନ୍ ଲୋକମାନଙ୍କ ଶୋଷଣ କରିକିରି ଯେନ୍ ପଇସା ମାଏଛନ୍ ଆଉ ପ୍ରଚାରରେ ଯେନ୍ ସେଇ ପଇସାକେ ଲଗଉଛନ୍, ଇ ସବୁ ହୁଏତ ଦେଖା ନି ଯିତା। କିନ୍ତୁ ସଚେତନ ନାଗରିକ ମାନକେ ଅନୁରୋଧ ଅଛେ, ଆପଣମାନେ ନିଶ୍ଚିତ ଭାବରେ ମତେ, ମାନେ ଦେବେନ୍ଦ୍ର କୁମାର ଭିତ୍ରିଆକେ ଆପଣମାନେ ମାଠିଆ ଚିହ୍ନାରେ ବହୁଳ ଭାବରେ ମାନେ ଭୋଟ ଦେଇକିରି ଜୟଯୁକ୍ତ କରୁନ୍। ଆଜ୍ଞା ଦେଖୁନ୍, ମୁଇଁ ସବୁବେଲେ ଯେନ୍ତା କହୁଛେଁ ମୋର୍ ଭିଡ଼ିଓରେ, ଆଉ ଯେ ଇମାନେ ଯେନ୍ ପଇସା ଲଗଉଛନ୍ ତାଙ୍କ ନିର୍ବାଚନରେ, ସେଟା କୋଇଲା ମାଫିଆ, ସେଟା ମଦ ମାଫିଆ, ସେଟା ଆଉ ଯେନ୍ ଜମି ମାଫିଆ, ସେମାନଙ୍କର ପଇସା ଇମାନେ ନିର୍ବାଚନରେ ଲଗଉଛନ୍। ନିହେଲେ କୋଟି କୋଟି ଟଙ୍କା ସେମାନେ କେନୁ ଆନବେ ନିର୍ବାଚନରେ ପଇସା ଲଗେଇ କାଜେ? ଆଉ ସେଟା ଆମକେ ହିଁ ମାନେ ପ୍ରଲୋଭିତ କରି କାଜେ, ଆମକେ ପ୍ରଭାବିତ କରି କାଜେ ସେଇ ପଇସାକେ ଖର୍ଚ୍ଚା କରୁଛନ୍। ଆମର୍ ଯେନ୍ ପିଲାମାନକେ ଚାକିରି ନି ଦେବାର୍, ଆମର୍ ଯେନ୍ ଇନର୍ ଲୋକମାନେ ଦାଦନ ଖଟି କାଜେ ବାହାରକେ ଯାଉଛନ୍, ଇନେ ଯେନ୍ ବିସ୍ଥାପିତ ସମସ୍ୟା ସମାଧାନ ନି ହେବାର୍, ସେଥିର୍ ଯେନ୍ ପଇସା ଗରା ସେଗରା କମେଇଛନ୍, ସେ ସବୁ ଜିନିଷ୍କେ ସମର୍ଥନ କରିକିରି ହେଥିର୍ ଲାଗି ସେ ପଇସାକେ ଆଜ୍ ଆମର୍ ଲାଗି ସାରୁଛନ୍। କାଏଲ୍ ଯେନ୍ତା କି ଯୋଗେଶ ସିଂ ଗୁଟେ ପେପରକେ ଇଣ୍ଟରଭ୍ୟୁ ବି ଦେଇଛନ୍, ଆଜ୍ ସେଟା ପେପରରେ ବି ବାହାରିଛେ, ଆପଣମାନେ ପଢ଼ିଥିବେ ଯେ ସେଥି ବି ଲେଖା ହେଇଛେ ଯେ କାଏଲ୍ ବି ସେ ଜିନିଷଟା କହିଥିଲେ, ଏଟା ହାସ୍ୟାସ୍ପଦ କଥା ଏ ଯେ ଗୁଣ୍ଡାଗର୍ଦିଟା ବଢ଼ି ଯାଇଛେ କହିକିରି। କିନ୍ତୁ ଆପଣ ଭାବୁନ୍, ନବୀନ ପଟ୍ଟନାୟକ ସରକାରରେ ବିଗତ 20 ବରଷନୁ ଉର୍ଦ୍ଧ୍ୱ ହେଲାନ ସରକାର ବିଜେଡ଼ିର ଅଛେ, ଯୋଗେଶ ସିଂ ନିଜେ ବି ପ୍ରାୟ 10 ବରଷ ହେଇଗଲାନ ଆପଣଙ୍କର ବିଜେଡ଼ିରେ ଅଛନ୍, ହେଲେ ବି ଭାବୁନ୍ ସେ କହୁଛନ୍ ଯେ ଇନେ ଗୁଣ୍ଡାଗର୍ଦି ବଢ଼ି ଯାଇଛେ କାଣା? ସତ୍ କଥା ଏଇଟା, ବିଜେଡ଼ି ବାଲେ ହଁ କହୁଛନ୍ କାଁ ଯେ ସୁନ୍ଦରଗଡ଼େ ଗୁଣ୍ଡାଗର୍ଦି ବଢ଼ି ଯାଇଛେ କହିକିରି। ହେଲେ ନିଶ୍ଚିତ ଭାବରେ ଇତାର ଲାଗି ରାଜ୍ୟ ସରକାର ଦାୟୀ ଆନ୍, ନିଶ୍ଚିତ ଭାବରେ ଏଥିର୍ ଲାଗି ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ବି ଦାୟୀ ଆନ୍, ଯେହେତୁ ସେ ଗୃହ ମନ୍ତ୍ରାଳୟର ଦାୟିତ୍ୱରେ ଅଛନ୍। ଏଖେନ୍ କହୁଁ ଯୋଗେଶ ସିଂ ଯେ ଇଟା ସତ୍ କଥା ଏ କାଁ ଯେ ଆମର ଇନେ ଗୁଣ୍ଡାଗର୍ଦି ବଢ଼ି ଯାଇଛେ। ତାର୍ ସାଙ୍ଗେ ସାଙ୍ଗେ ମୁଇଁ ଯେନ୍ତା କହେସିଁ ଦର୍ଶକ ବନ୍ଧୁ, ଯେ ଇନେ ମାଫିଆ ମାନଙ୍କର ପଇସା ଲାଗିଛେ ବିଧାୟକ ମାନଙ୍କର ପଛଆଡ଼େ। ଆଉ କାଏଲ୍ ସେଟା ମୁଇଁ କହିଛେଁ ଆପଣମାନକେ ଯେ ଇନେ ଯେନ୍ ବିଧାୟକ ମାନେ ଅଛନ୍, ରିମୋଟ କଣ୍ଟ୍ରୋଲରେ ନିୟନ୍ତ୍ରିତ ହଉଛନ୍ କହିକିରି। ଆଉ ସେଟା ପେପରରେ ଯାହା ମୁଇଁ ପଢ଼ଲି, ଯୋଗେଶ ସିଂ ସ୍ୱୀକାର କରୁଛନ୍ ଯେ ସେ ଯେନ୍ ମଦ ବେପାରୀ ସାଙ୍ଗେ ବି ତାଙ୍କର ସମ୍ପର୍କ ଅଛେ, ବ୍ୟକ୍ତିଗତ ସମ୍ପର୍କ, ସେ କୋଇଲା ବେପାରୀ ସାଙ୍ଗେ ବି ବ୍ୟକ୍ତିଗତ ସମ୍ପର୍କ ଅଛେ ନିହାତି ଭାବରେ। ଏଇଟା ମାନେ ସେ କେନ୍ ବେପାରୀ ଆପଣ ଚିନ୍ତା କରୁନ୍, କିଛି ମାସ ଆଗରୁ, ନିର୍ବାଚନ ଆଗରୁ ଯେନ୍ତା ଗୋପାଳପୁରର ଗୁଟେ କୋଇଲା ମାଫିଆ ଘରେ ଆପଣଙ୍କର ରେଡ୍ ହେଇଥିଲା, ଇନକମ୍ ଟ୍ୟାକ୍ସ, ଇଡି ରେଡ୍ ହେଇଥିଲା। ତାର ବାଦ ଆପଣଙ୍କର ସେଇ ଯେନ୍ତା ଯାହାର ସାଙ୍ଗେ ବ୍ୟକ୍ତିଗତ ସମ୍ପର୍କ ଅଛେ କହୁଛନ୍ ଯୋଗେଶ ସିଂ, ଆମର ମିଶନ ରୋଡର ଗୁଟେ ପୁଞ୍ଜିପତି ମାନେ କୋଇଲା ବେପାରୀ, ଯାହାକେ କି କିଛି ବରଷ ଆଗରୁ ଯେନ୍ତା କି ଇନର ଯେନ୍ ଗାଡ଼ି ମାଲିକ ମାନେ ପିଟି କାଜେ ଦୌଡ଼େଇଥିଲେ ଆଉ ଥାନାରେ ଯାଇକରି ସେ ଆଶ୍ରୟ ନେଇଥିଲେ, ସେ ବାବୁ ସାଙ୍ଗେ ବି ଯୋଗେଶ ସିଂର ମାନେ ସମ୍ପର୍କ ଅଛେ କହୁଛନ୍। ତାଙ୍କର ଘରେ ବି ବିଭିନ୍ନ ସରକାରୀ ଲୋକ୍ ମାନେ ଇଡି, ଇନକମ୍ ଟ୍ୟାକ୍ସ ରେଡ୍ ହେଇଥିଲା, ଆପଣମାନେ ନିହାତି ଭାବରେ ଜାଣିଥିବେ। ସେ ପ୍ରକାର ଯେନ୍ ମଦ ବେପାରୀ ସାଙ୍ଗେ ବି ସମ୍ପର୍କ ଅଛେ କହୁଛନ୍, ତାଙ୍କର ଘରେ ବି ମାନେ ଇନକମ୍ ଟ୍ୟାକ୍ସ ଆଉ ଇଡି ରେଡ୍ ହେଇଥିଲା, ବିପୁଳ ମାତ୍ରାରେ ପଇସା ବାହାରିଥିଲା। ହେଲେ ଇନୁ ଆପଣ ଜାନୁ ଯେ ସେ ରେଡ୍ ହେଲା, ମୁଇଁ ଇଟା ସେଦିନ କହିଥିଲି, ଯେନ୍ ସରକାରୀ ରେଡ୍ ହେଲା, ଯେନ୍ ଛାପା ମରାଗଲା, ବେଲେ ସେଥିର୍ ଲାଗି କେନ୍ତା ସେମାନଙ୍କର ଅର୍ଥକେ କେନ୍ତା ୟୁଜ୍ କରାଯାଉଛେ ଇଲେକ୍ସନ୍‌ରେ, ଆପଣମାନେ ନିଜେ ଦେଖୁନ୍, ଇଟା ଖୁଲମ୍ ଖୁଲା ହେଇଯାଇଛେ। କାଏଁକି ଭଗବାନ ଅଛନ୍, ଆଉ କେନ୍ତା ଶାସନ ହଉଛେ, ଶାସନ କଳ କେନ୍ତା ବିଭିନ୍ନ ଇଏ କାର୍ଯ୍ୟାଳୟ ଗୁରାକେ ୟୁଜ୍ କରୁଛେ ନିଜର ଫାଇଦା ଲାଗି, ଇଟା ନିଶ୍ଚିତ ଭାବରେ ଆପଣ ନ୍ୟାସନାଲ୍ ଲେବୁଲ୍ ଥି ଦେଖିଥିବେ, ଇଟା ଷ୍ଟେଟ୍ ଲେବୁଲ୍ ଥି ଦେଖୁନ୍। ଆଉ ଏଖେନ୍ ତ ଖୋଲାଖୋଲି ଭାବରେ ଯୋଗେଶ ସିଂ କହିଦେଲେ ଯେ ମୋର୍ ଇ ବେପାରୀ, ଇ ମଦ ବେପାରୀ ଆଉ ଇ ଯେନ୍ କୋଇଲା ବେପାରୀ ସାଙ୍ଗେ ସମ୍ପର୍କ ଅଛେ କହିକିରି। ଏଖେନ୍ ଆପଣ କାଣା, ଆପଣକେ ସେମାନେ ଖୁଲା ଚ୍ୟାଲେଞ୍ଜ କରିଦେଇଛନ୍ ଯେ ମୋର୍ ତ ସମ୍ପର୍କ ଅଛେ, ଆଉ ମୋର୍ ସମ୍ପର୍କ ରହେବା ବି, ଆପଣ ଭୋଟ ଦେଇକେ ଯେ ବାଧ୍ୟ ଆନ୍ତ କହିକିରି ସେ କହିଦେଇଛନ୍। ଭାବୁନ୍, ଚିନ୍ତା କରୁନ୍ ଯେ ଆପଣ କାହାକେ ଭୋଟ ଦେବେ, ଯୋଗେଶ ସିଂକେ ଭୋଟ ଦେବେ, କୁସୁମ ଟେଟେକେ ଭୋଟ ଦେବେ କି ଦେବେନ୍ଦ୍ର କୁମାର ଭିତ୍ରିଆକେ ଭୋଟ ଦେବେ, ଯିଏ କି ନିଜର ମନେ ଚଲସି। ଆଉ ଇମାନକେ ଯଦି ଆପଣ ଯୋଗେଶ ସିଂକେ ଭୋଟ ଦେବେ କି ଆପଣ ଯଦି କୁସୁମ ଟେଟେକେ ଭୋଟ ଦେବେ, କାଲ୍ ମୁଇଁ ଯେନ୍ତା କହେଲି, ମାନେ ରିମୋଟ କଣ୍ଟ୍ରୋଲରେ ନିୟନ୍ତ୍ରିତ ହେବାର ଲୋକ୍ ଆନ୍। ଆଉ ଆଜ୍ ସେ ଯୋଗେଶ ସିଂ ଯେନ୍ତା ସ୍ୱୀକାର କରିଦେଇଛନ୍ ଯେ କାହାର କାହାର ସାଙ୍ଗେ ତାଙ୍କର ସମ୍ପର୍କ ଅଛେ। ଏଖେନ୍ ଆପଣ କହୁନ୍ ଯେ ଆପଣ କାହାକେ ଭୋଟ ଦେବେ କହିକିରି, ମୁଇଁ ସାଧାରଣ ଜନତାକେ ପ୍ରଶ୍ନ ପଚରଉଛେଁ। ଆପଣ ସୁନ୍ଦରଗଡ଼ ଯେନ୍ ବିକାଶକେ ମାନେ ଜଳାଞ୍ଜଳି ଦେଇ ଦେଇଛନ୍ ବିଗତ 15 ବରଷ ହେଲାନ। ବିଜଲି ବନ୍ଦର ଉଦାହରଣ ଆପଣମାନେ ନଉ, 4 ବରଷ ନୁ ଉର୍ଦ୍ଧ୍ୱ ହେଇଗଲାନ, ନିର୍ମାଣ କାର୍ଯ୍ୟ ଚାଲିଛେ, ଜିଲ୍ଲାପାଳ ପରେ ଜିଲ୍ଲାପାଳ ବଦଲି ଗଲେନ, କିନ୍ତୁ ସେଟା ନିର୍ମାଣ ହେଇ ନି ପାରବାର। ଭାବୁନ୍ ମାନେ 20 ଏକରର ଗୁଟେ ଜଳ ଉତ୍ସ ଯେନ୍ଟା ବିଜଲି ବନ୍ଦ ଆଏ, ତାର ଅବସ୍ଥା କାଣା କରିଛନ୍। ହେଲେ ୱାଟର ଲେବୁଲ୍ ଯେନ୍ ଗ୍ରାଉଣ୍ଡ ଲେବୁଲ୍ ୱାଟର ଲେବୁଲ୍‌ଟା ବଚବା କାଏ? ଇମାନେ ଦେଖୁନ୍ ହେନ୍ତା, ଯେନ୍ତା ବାମ୍ନୀ ବନ୍ଦ ୱାର୍ଡ ନମ୍ବର 5 ଥି ଚେୟାରମ୍ୟାନ୍, ସୁନ୍ଦରଗଡ଼ ପୌରପାଳିକାର ଚେୟାରମ୍ୟାନ୍ ଘର ପଛ୍ ଆଡ଼େ ଯେନ୍ ବନ୍ଧଟା ଅଛେ, ତାର ଅବସ୍ଥା ଯାଇକିରି ଦେଖୁନ୍, କେନ୍ ବଦଲା ଥି ମାନେ ଯାଇକିରି ଭୋଟ ମାଗୁଛନ୍ ଆପଣକେ। ଭାବୁନ୍, ଯଦି ତାଙ୍କର ବିଶ୍ୱାସ ଥିତା, କନଫିଡେନ୍ସ ଥିତା ଯେ ଜିତବେ କହିକିରି, ହେଲେ ଇନେ ହିରୋଇନ୍ ଆନିକିରି ନି କିନ୍ଦ୍ରାତେ। ଆପଣ ଜାନୁଛନ୍ ଯେ ହିରୋଇନ୍ କିନ୍ଦ୍ରାଲେ ବି କିଛି ନି ହୁଏ। ମୁଇଁ ତ ସିଧା ଖୋଲା ଖୋଲି କହୁଛେଁ ଯେ ଏଖେନ୍ ସମୟ ପଲାଇଛେ ପରିବର୍ତ୍ତନର। ନିହାତି ଭାବରେ ଲୋକ୍ ବୁଝୁଛନ୍ ଯେ ମାନେ ଯୋଗେଶ ସିଂ 10 ବରଷ କିଛି କାମ ନି କରି, କୁସୁମ ଟେଟେ 5 ବରଷ କିଛି କାମ ନି କରି, ତାର ଆଗରୁ ସେ ଏସଡିସି ଚେୟାରମ୍ୟାନ୍ ବି ଥିଲେ କୁସୁମ ଟେଟେ ମହୋଦୟା। କାଣା ଇମାନେ କାମ କରିଛନ୍? ଯଦି କାମ କରିଥିତେ, ନିଶ୍ଚିତ ଭାବରେ ଆଜ୍ ସେ କାମ ସବୁ ଦେଖା ଯାଇଥିତା, ଆଉ ତାଙ୍କେ କହି ନି ପଡ଼ତା, ଭୋଟ ମାଗି ନି ପଡ଼ତା, ଲୋକମାନେ ସୁଓ ମୋଟୋ ଭୋଟ ଦେତେ। ଦେଖୁନ୍, ଆଜ୍ ସେ ପେପରରେ ବାହାରିଛେ ଯୋଗେଶ ସିଂଙ୍କର ଇଣ୍ଟରଭ୍ୟୁ। ଆପଣ ଦେଖୁନ୍, ଯୋଗେଶ ସିଂ ବି ଯେନ୍ ସବୁ କାମକେ ଗନଉଛନ୍ ଯେ ଇଟା ମୁଇଁ କରିଛେଁ କହିକିରି, ସେଟା ପରେ କୁସୁମ ଟେଟେ ବି ଗନଉଛନ୍ କହିକିରି ଯୋଗେଶ ସିଂ ସେ ଇଣ୍ଟରଭ୍ୟୁ କହୁଛନ୍, ସେ ସବୁ କାମ ସେମାନେ ବି କରିଛନ୍ କହିକିରି। ହେଲେ ସମାନ କାମକେ ଦୁହି ଜଣ କରିଛନ୍, ଲାଷ୍ଟକେ ଯୋଗେଶ ସିଂ କହୁଛନ୍ ଯେ ଇ କାମଟା ମାନ୍ୟବର ମୁଖ୍ୟମନ୍ତ୍ରୀ କରିଛନ୍ କହିକିରି। ସତ୍ କଥା, ଏଇଟା ରାଜ୍ୟ ସରକାର ପଇସା ଦେଇଛନ୍, କିନ୍ତୁ କାହାରି ଘରର ପଇସା ନି ଲାଗି, କୌଣସି ବିଜେଡି କି ବିଜେପି କି କଂଗ୍ରେସ ପାର୍ଟିର ପଇସା ନି ଲାଗି, ରାଜ୍ୟ ସରକାର ପଇସା। ଯେନ୍ କୋଟି କୋଟି ଟଙ୍କା ରୟାଲିଟି ସୁନ୍ଦରଗଡ଼ର ଠାନୁ ନଉଛନ୍ ରାଜ୍ୟ ସରକାର, ସେ ବାବଦରେ ଇନେ ଖର୍ଚ୍ଚା କରିଛନ୍। କାହାରି ଘରୁ କି କେନ୍ସି ପାର୍ଟି ନୁ ଖର୍ଚ୍ଚା ନି ଆସି। ବେଲେ ଆପଣ ତ କହିଦେଲେ ଯେ ଇଟା ରାଜ୍ୟ ସରକାର କରିଛନ୍ କହିକିରି, ଠିକ୍ ଅଛେ, ରାଜ୍ୟ ସରକାର କରିଛନ୍, କିନ୍ତୁ ଇନେ କୁସୁମ ଟେଟେ କରିଛନ୍ କାଣା, ଯୋଗେଶ ସିଂ କାଣା କରିଛନ୍ କହ। ଯେହେତୁ ଯୋଗେଶ ସିଂଙ୍କର ଇଣ୍ଟରଭ୍ୟୁ ଥିଲା, ଯୋଗେଶ ସିଂ କହବାର୍ କଥା ଯେ ସେ କାଣା କରିଛନ୍। ଜାନୁଛୁଁ ଆମେ ଆପଣମାନେ କିଛି ନି କରି, ହେଥିର୍ ଲାଗି ଆପଣମାନକେ ପ୍ରତ୍ୟାଖ୍ୟାନ କରୁଛନ୍। ଆପଣ ଦେଖୁନ୍, ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ଇନୁ କୋଟି କୋଟି ଟଙ୍କାର ରାଜସ୍ୱ ନଉଛନ୍, କିନ୍ତୁ ସେ ହିସାବର ଭିତ୍ତିଭୂମି ଇନେ ଦେଇଛନ୍ କେଁ? ସେ ହିସାବର ସୁବିଧା ଇନର୍ ସାଧାରଣ ଲୋକକେ ଦେଇଛନ୍ କେଁ? ନିଶ୍ଚିତ ଭାବରେ ନି ଦେଇ ଦର୍ଶକ ବନ୍ଧୁ। କାଏଁଯେ କି ଆପଣ ଜାନୁନ୍, ଇନୁର୍ ଯେତେ ଖଣି ଉତ୍ତୋଳନ କରିକେ ଯେତ୍କି ଦରକାର, ଯେତ୍କି ସାମାନ ଦରକାର, ଯେତ୍କି ଅଫିସ ଦରକାର, ସେତ୍କି ଜିନିଷ୍ ହିଁ ଦେଇଛନ୍। ଏମସିଏଲ୍ ନୁ ଆପଣଙ୍କର ଉତ୍ତୋଳନ ହଉଛେ କୋଇଲା, ଆପଣଙ୍କର ବିଭିନ୍ନ ଅଞ୍ଚଳ ଆମର ଟେନ୍ସା ଫେନ୍ସା ଆଡ଼ୁ ଆପଣଙ୍କର ଲୌହ ଉତ୍ପାଦନ ହଉଛେ, ଆପଣଙ୍କର କୋଇଡ଼ା ଫୋଇଡ଼ା ଆଡ଼ୁ ସେନୁ ଲୌହ ବାହାରୁଛେ, ଲୌହ ଖଣି ଅଛେ। କିନ୍ତୁ ସେନୁ ଉତ୍ତୋଳନ କରିକା ଯେ ଯେତ୍କି କାର୍ଯ୍ୟାଳୟ ଦରକାର, ଯେତ୍କି ସୁବିଧା ଦରକାର, ରୋଡ ଦରକାର, ସେ ସବୁ ତିଆରି ହେଇଛେ। ଆପଣ ଭାବୁଛନ୍ ଯେ ସାଧାରଣ ଲୋକର ଉନ୍ନତି ଲାଗି ହେଇଛେ, କିନ୍ତୁ ସେ ସବୁ ଜିନିଷ୍ ଆପଣ ଦେଖୁନ୍, ଇନୁ ଖାଲି ଆମର ଇନୁ ରାଜସ୍ୱ ନେଇଯାଉଛନ୍, ଇନୁ ଖଣି ଖାଦାନ ନୁ କୁଡ଼ି କୁଡ଼ା କରି ସବୁ ନେଇଯାଉଛନ୍, ଲୌହ ପତର ଖଣିଜ ସାମଗ୍ରୀ, କିନ୍ତୁ ସେ ହିସାବରେ ଆମକେ ନି ମିଲି କିଛି। ସେମାନେ କହୁଛନ୍ ଯେ ଆମକେ ଦେଇଛୁ ରାସ୍ତାରେ। ଭାଇ, ରାସ୍ତା ତୁମେ କୋଇଲା ନେଇକେ ଯେ ଆପଣମାନେ ଆଇରନ୍ ଦେଇକେ ଯେ ନେଇଛନ୍, ଆଉ ଆମେ ତ ଗଲେ ଆପଣ ଟୋଲ୍ ଗେଟ୍ ନୁ ଶହ ଶହ ଟଙ୍କା ଉପାର୍ଜନ କରୁଛନ୍, କରୁଛନ୍ କି ନି କହୁନ୍? କୋଇଲା ନେଇକେ ଯେ ଆପଣମାନେ ରାସ୍ତା ବନାବେ, ଆପଣଙ୍କର ଆଇରନ୍ ନେଇକେ ଯେ ରାସ୍ତା ବନାବେ, ବିଜୁ ଏକ୍ସପ୍ରେସ୍ ୱେ, ଆଉ କହେବେ କି ଲୋକମାନକେ ଆମେ ସୁବିଧା ଦଉଛୁଁ କହିକି। ଭଲ୍ ଆଏ, ଲୋକମାନକେ ସୁବିଧା ଦଉଛନ୍, କିନ୍ତୁ ତାର୍ ବାବଦରେ ପଇସା କାଁ କରି ନଉଛନ୍? ସାଧାରଣ ଲୋକ୍ ଟ୍ୟାକ୍ସ ଦଉଛେ, ରୋଡ ଟ୍ୟାକ୍ସ, ଫିର୍ ଭି ଟୋଲ୍ ଟ୍ୟାକ୍ସ କାଁଜେ ଦେବା? ଇତାର ଜବାବ କିଏ ଦେବା? ଇତାର ଜବାବ ଆପଣଙ୍କର ବିଧାୟକ ଆଉ ଆପଣଙ୍କର ଏମପି ମାଗବାର କଥା ପାର୍ଲାମେଣ୍ଟ ଆଉ ବିଧାନସଭାରେ। କିନ୍ତୁ ସେମାନେ ତ ହାତ ବାନ୍ଧିକିରି ବଏସଛନ୍, ସେମାନେ ତ ପରର ରିମୋଟ କଣ୍ଟ୍ରୋଲରେ ଚଲୁଛନ୍। ସେମାନେ କେଭେ ଜବାବ ମାଗବେ କାଁ? ନିଶ୍ଚିତ ଭାବରେ ନି ମାଗ। ଆପଣ ଭାବୁନ୍, ଯଦି ରାଜ୍ୟ ସରକାର କି କେନ୍ଦ୍ର ସରକାର ଆମର ସୁନ୍ଦରଗଡ଼ ଲାଗି କିଛି କଏର୍ ଥିତା, ଆମର ଇନର ଲୋକ୍ ଆପଣଙ୍କର ଯାଉଥିତେ କାଁ ଦାଦନ ଖଟି କାଜେ? ଆମର ଇନର ଲୋକ୍ ବିସ୍ଥାପିତ ସମସ୍ୟା ଭୋଗୁଥିତେ କାଁ? ନିଶ୍ଚିତ ଭାବରେ ନି ଭୁଗତେ। ଆଉ ଖାଲି କହୁଛନ୍ ଯେ ଆମେ ଇଟା କରିଛୁଁ, ଆମେ ସେଟା କରିଛୁଁ। ଭାଇ, ଆଦିବାସୀ ଜିଲ୍ଲାରେ ଆଦିବାସୀ ନେତୃତ୍ୱ ଦେବାର୍ ଲାଗି ଆପଣ କାଣା କରିଛନ୍? ଇନର ନେତୃତ୍ୱକେ ପୁରାପୁରି ଆପଣମାନେ ଦୁର୍ବଳ କରୁଛନ୍। ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ଇନେ ମୋନୋପୋଲି କରୁଛନ୍ ଯେ ଇନେ ଯେହେତୁ ଖଣି ଖଦାନ ଅଞ୍ଚଳ, ତାଙ୍କର କଣ୍ଟ୍ରୋଲଟା କେନ୍ତା ରହେବା, ହେଥିର୍ ଲାଗି ସେମାନେ ଚାହୁଁଛନ୍ ଯେ ଗୁଟେ ଏନ୍ତା ଲୋକ୍ ରହୁ, ଯାହାକେ ଆମେ ଯେନ୍ତା ଇଂରେଜ ମାନେ ଗୁଟେ ଗୁଟେ ରଜା ବସଉଥିଲେ ଆଉ ସେମାନକେ ମାନେ କଠପୁତଲି ହିସାବରେ ଶାସନ ଭାର୍ଯ୍ୟ ଦେଇଥିଲେ, ସେ ହିସାବରେ ଏଖେନ୍ ବି ରାଜ୍ୟ ସରକାର ଓ କେନ୍ଦ୍ର ସରକାର ଏନ୍ତା ଏମପି ଏମଏଲଏ ଚାହୁଁଛନ୍, ଯେନ୍ମାନେ ସେମାନକେ ରିମୋଟରେ କଣ୍ଟ୍ରୋଲ କରବେ ଆଉ ଇ ଜାଗାର ମାନେ ଶାସନଟା ସେମାନେ ନିଜେ ରଖବେ। ଇନ ସ୍ଥାନୀୟ ଲୋକକେ କେଭେ ସେମାନେ ନେତୃତ୍ୱ ନି ଦିଅନ୍। ଏନ୍ତା ଲୋକକେ ନେତୃତ୍ୱ ଦେବେ କି ଯେ ତାଙ୍କର କଥା ଥି ହଁ କହେବା। ଆମର ସୁନ୍ଦରଗଡ଼ର ସ୍ୱାର୍ଥ କଥା ନି କହେ, ଯେନ୍ ପାର୍ଟିର ଏମଏଲଏ ଥାଉ କି ପାର୍ଟିର ଏମପି ଥାଉ। ଯଦି କହୁଥିତା, ଆମର ଲୋକ୍, ବିସ୍ଥାପିତ ଲୋକ୍ ଏଖେନ୍ ଯାଏ ବି ପାଏନ୍ ଲାଗି ହାହାକାର ନି ହଉଥିତେ। ମଦ ମାଫିଆକେ ଏନ୍ତା ଖୁଲା ଛୁଟ ଦେଇ ଦେଇଛନ୍ ଯେ ସେମାନେ ଗାଁ ଗାଁ ଥି ମଦ ବିକୁଛନ୍। ତାର୍ ଲାଗି ଦାୟୀ କିଏ? ରାଜ୍ୟ ସରକାର ଆନ୍ତ କି ନୁହନ୍? ତାର୍ ଲାଗି ଦାୟୀ କିଏ? କେନ୍ଦ୍ର ସରକାର ଆନ୍ତ କି ନୁହନ୍? ଆଉ କେନ୍ ଲାଜ୍ ଥି ଆସିକିରି ସୁନ୍ଦରଗଡ଼ବାସୀନୁ ସେମାନେ ମାଗୁଛନ୍ ଭୋଟ ଦିଅ କହିକିରି, ଆମର ପ୍ରାର୍ଥୀକେ ଭୋଟ ଦିଅ କହିକିରି? ସୁନ୍ଦରଗଡ଼ବାସୀକେ ଆପଣମାନେ ଭକୁଆ ଭାବୁଛନ୍ ବିଭିନ୍ନ ରାଜନୈତିକ ଦଳ। ସୁନ୍ଦରଗଡ଼ବାସୀକେ ମୁଇଁ ଆହ୍ୱାନ କରୁଛେଁ ସୁନ୍ଦରଗଡ଼ିଆ ହିସାବରେ, ଆପଣମାନେ ଯଦି ଇ ପ୍ରକାର ଯେନ୍ ପାର୍ଟିମାନକେ ଯଦି ସପୋର୍ଟ କରୁଥିବେ, ନିଶ୍ଚିତ ଭାବରେ ଆମକେ ଭୁକ୍ତଭୋଗୀ ହେଇ ପଡ଼ବା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ଯେ ଇ ଯେନ୍ ବିଭିନ୍ନ ଦଲ ଅଛନ୍, ରାଜନୈତିକ ଦଲ, ଆମକେ କେନ୍ତା ଠକିଛନ୍, ଆମକେ କେନ୍ତା ଶୋଷଣ କରିଛନ୍। ଭାବୁନ୍, ଇନର୍ ପଇସା ଯାଇକିରି କୋଷ୍ଟାଲ ବେଲ୍ଟରେ ଖର୍ଚ୍ଚା ହଉଛେ। ଭାଇ, ଖର୍ଚ୍ଚା କର, ମନା ନିନ, କିନ୍ତୁ ଆମକେ କାଣା ମିଲୁଛେ? ଟୋଲ୍ ଟ୍ୟାକ୍ସ ଆମେ ଦଉଛୁଁ। କିଏ କହୁଛେ କୋଲ୍ କରିଡର ବନେଇଦେଲା। ଭାଇ, କୋଲ୍ କରିଡର ଥି ଗାଡ଼ି ଯାଉଛେ କାଁ? କେତେ ବରଷ ହେଇଗଲାନ ଆପଣମାନେ ଇନ କୋଇଲା ଉତ୍ପାଦନ କରୁଛନ୍, କୋଲ୍ କରିଡର ବନି ନି ସାରବାର୍, କାଁଜେ? ଭାବୁନ୍, ବିଜୁ ଏକ୍ସପ୍ରେସ ୱେ ଥି ଆମେ ଯିମୁ ଯେ ଟ୍ୟାକ୍ସ କାଁଜେ ଦେମୁ, ଟୋଲ୍ ଟ୍ୟାକ୍ସ? ଆମର୍ ଇନୁ ରୟାଲ୍ଟି ନେବ କୋଟି କୋଟି ଟଙ୍କା, ଆମର୍ ଇନ ଲୋକ୍ ରାସ୍ତା ଥି ଯିବା ଯେ ପଇସା ଦେବା, କାଁଜେ ଦେବା? ଇ ଯେନ୍ ହକ୍ ମାରୁଛ, ଯେନ୍ ଆମର୍ ପଶ୍ଚିମ ଓଡ଼ିଶାକେ ଶୋଷଣ କରୁଛ, ଆଗାମୀ ଦିନ ଥି ବିଭିନ୍ନ ରାଜନୈତିକ ଦଲକେ ତାର୍ ଜବାବ ଦେଇ ପଡ଼ବା ନିଶ୍ଚିତ ଭାବରେ। ହେଥିର୍ ଲାଗି ଯେନ୍ ଇ କୋଶଲ ରାଜ୍ୟ ଗଠନ ଲାଗି ମଝି ମଝିରେ ଦାବି ଉଠୁଛେ। କାଁଜେ ଆମର୍ ପଶ୍ଚିମ ଓଡ଼ିଶାକେ ଏନ୍ତା ଶୋଷଣ କରାହଉଛେ, ଯେନ୍ଟା କି ଆମେ ସୁନ୍ଦରଗଡ଼ରେ ଖୋଲାଖୋଲି ଭାବରେ ଦେଖୁଛୁଁ। ଆମର୍ ଇନର୍ ଲୋକ୍ ମରୁ କାଁତ, ଆମର୍ ଇନର୍ ନେତା ମରୁ କାଁତ। ସେମାନେ ପାର୍ଟି ପାର୍ଟି କହିକିରି ଇନର୍ ଲୋକ୍ ଆଉ ନେତାମାନକେ ବିଭକ୍ତ କରିଦଉଛନ୍। ଯେନ୍ତା ଇଂରେଜ ମାନେ କରୁଥିଲେ ଡିଭାଇଡ ଆଣ୍ଡ ରୁଲ୍, ସେଟା ରାଜ୍ୟ ସରକାର ଆଉ କେନ୍ଦ୍ର ସରକାର କହୁଛନ୍ ଯେ ପଶ୍ଚିମ ଓଡ଼ିଶାକେ ନେତୃତ୍ୱ ବିହୀନ କରିଦିଅ। ଯେନ୍ତା ସମ୍ବଲପୁରରେ ବାହାରିଆ ଲୋକ୍ ଆନିକରି ଠିଆ କରିଦେଲେ, ଆଉ ସମ୍ବଲପୁରିଆ ଅସ୍ମିତାକେ ପୁରା ଭୁଲିଗଲେ। ସମ୍ବଲପୁରିଆ ଲୋକ୍ ବି ଭାବୁନ୍ କିଛି କହି ନି ପାରଲେ। ହେନ୍ତା ଆଗାମୀ ଦିନ ଥି ମାନେ ସୁନ୍ଦରଗଡ଼େ ବି କରବେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଆପଣ ଆପଣଙ୍କର ସୁନ୍ଦରଗଡ଼କେ କେନ୍ତା ଭବିଷ୍ୟତ ଦେଇକେ ଚାହୁଁଛନ୍। ଭୋଟର ଭାଇମାନେ, ଚିନ୍ତା କରୁନ୍, ଆପଣଙ୍କର ଯେନ୍ ଯୁବକ ମାନକେ, ଆପଣଙ୍କର ଛୁଆ ପିଲା ମାନକେ କାଣା ଆପଣମାନେ ଚାକିରି ଚାହୁଁଛନ୍ କି ନି? କି ଡିଏମଏଫ ପଇସାରେ ଖାଲି ବାହାରିଆ ଲୋକ୍ ଆସିକିରି ନେ ଚାକିରି କରୁଥିବେ, ଆପଣ ସେଟା ଚାହୁଁଛନ୍? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଇ ଯେନ୍ ବିଭିନ୍ନ ରାଜନୈତିକ ଦଲ୍ କେନ୍ତା ଆମକେ ଠକିଛନ୍। ଆପଣ କାଁ ଚାହୁଁଛନ୍ ଯେ ବିଜେପି, ବିଜେଡି, କଂଗ୍ରେସ ଆମକେ ସବୁଦିନ ଠକୁଥିବେ, ଆମର୍ ସୁନ୍ଦରଗଡ଼ ଲୋକ୍ ସାଙ୍ଗେ ମାନେ ଧୋକାବାଜି କରୁଥିବେ, ଆମର୍ ପଶ୍ଚିମ ଓଡ଼ିଶାର ଲୋକ୍ ସାଙ୍ଗେ ଧୋକାବାଜି କରୁଥିବେ? ନିଶ୍ଚିତ ଭାବରେ ହେଥିର୍ ଲାଗି ମୁଇଁ ସବୁବେଲେ କହେସିଁ ଯେ ଆମକେ ଯଦି ତମେ ଅଲଗା ରାଜ୍ୟ ନି ଦଉଛ, ହେଲେ କମ୍ ସେ କମ୍ ଇକୋନୋମିକ୍ ପ୍ୟାକେଜ୍ ଦିଅ ଆମର୍ ଇନ ଡେଭଲପମେଣ୍ଟ ଲାଗି, ପଶ୍ଚିମ ଓଡ଼ିଶାର ଡେଭଲପମେଣ୍ଟ ଲାଗି। ଆପଣ ତ ହାଇକୋର୍ଟ ବେଞ୍ଚ ନି ଦେଲେ, ଉଭୟ ରାଜ୍ୟ ସରକାର ଆଉ କେନ୍ଦ୍ର ସରକାର ମିଶିକିରି ଚାହିଁଥିଲେ ଦେଇ ପାରିଥିତେ ପଶ୍ଚିମ ଓଡ଼ିଶାକେ ହାଇକୋର୍ଟ ବେଞ୍ଚ। ଆପଣ ତ ପଶ୍ଚିମ ଓଡ଼ିଶାର ଡବ୍ଲ୍ୟୁଓଡିସି କାର୍ଯ୍ୟାଳୟ, ପଶ୍ଚିମ ଓଡ଼ିଶା ବିକାଶ ପରିଷଦ କାର୍ଯ୍ୟାଳୟ ଗୁଟେ ଆମର ଇଏ ପଶ୍ଚିମ ଓଡ଼ିଶାତେ ଖୋଲି ନି ପାରବାର୍। ଆଉ କାଣା ବଡ଼ ବଡ଼ କଥା କହୁଛନ୍ ଯେ ଆମେ ଆପଣକେ ବିକାଶ ଦେଇଛୁଁ, ଆପଣକେ ବିକାଶ ଦେଇଛୁଁ। କୋଟି କୋଟି ଟଙ୍କା ଯେ ରାଜସ୍ୱ ନଉଛ, ତାର୍ ବାବଦରେ କେତେ ପଶ୍ଚିମ ଓଡ଼ିଶାକେ ଦେଇଛ, କେତେ ସୁନ୍ଦରଗଡ଼କେ ଦେଇଛ, ତାର୍ ହିସାବଟା ଦିଅ। ଆଉ ଇନେ ଆନିକରି ଆକ୍ଟ୍ରେସ୍ ନି ଦେଖାଅ, ଇନେ ନ୍ୟାସନାଲ୍ ଲେଭେଲ୍ ଲିଡର ନି ଦେଖାଅ। ଇନେ ରୋଡ ଯଦି ଖରାପ ହେବା, ଇନର୍ ଯଦି ପାଏନ୍ କେନେ କାହାକେ ପିଇ କାଜେ ନି ମିଲବା, ହେଲେ କାହାକେ କମ୍ପ୍ଲେନ୍ କରବେ? ଜେପି ନଡ୍ଡାକେ କମ୍ପ୍ଲେନ୍ କରବେ କି ମୁଖ୍ୟମନ୍ତ୍ରୀକେ କମ୍ପ୍ଲେନ୍ କରବେ, ଇନର୍ ସ୍ଥାନୀୟ ଯେନ୍ ଏମଏଲଏ, ଏମପି ତାଙ୍କେ କମ୍ପ୍ଲେନ୍ କରବେ? ଭାବୁନ୍, ଆମକେ କେନ୍ତା ଠକୁଛନ୍, ବଡ଼ ବଡ଼ କଥା କହୁଛନ୍ ଯେ ଆମେ ଚାଷୀମାନକେ 3100 ଟଙ୍କା ଦେଇଦମୁ। ଭାଇ, 5100 ଟଙ୍କା ଦେଇଦିଅ ତମେ ସପୋର୍ଟିଂ ପ୍ରାଇସ୍, କିଏ ମନା କରିଛେ? ତମେ ଯଦି ମିଶିକିରି ରାଜ୍ୟସଭାକେ ଅଶ୍ୱିନୀ ବୈଷ୍ଣବକେ ପଠେଇ ପାରୁଛ, ତମେ ମିଶିକିରି ଡିସିଜନ୍ ନେଇକିରି କାଁଜେ ଚାଷୀମାନଙ୍କର 51 ସାଙ୍ଗା 10,000 କରିଦିଅ ଭାଇ, କିଏ ମନା କରିଛେ? ଲୋକମାନକେ କାଁଜେ ଠକୁଛ ତୁମେ? ଯେ ରାଜ୍ୟ ସରକାର ନି କରବାର୍, କେନ୍ଦ୍ର ସରକାର ନି କରବାର୍, ଭକୁଆ କାଁଜେ ବନଉଛ? ଆମର୍ ଲୋକ୍ ଜାନିକେ ଚେଷ୍ଟା ନି କରବାର୍ କହିକିରି ଆମର୍ ଲୋକ୍ ଏନେ ଭକୁଆ ହଉଛନ୍। ଆମର୍ ନେତାମାନଙ୍କର ତ ସାହସ ନି ନ, ତାଙ୍କେ ହେନ୍ତା ହିଁ ତାଙ୍କେ ସ୍ୱାର୍ଥ ଲାଭ କରେଇକିରି ତାଙ୍କର ମାନେ ସବୁ ଜିନିଷଟାକେ ସେମାନେ ଘିନି ନେଇଛନ୍ ବିଭିନ୍ନ ପାର୍ଟି। ଆଉ ସେମାନେ ସୁନ୍ଦରଗଡ଼ର ହିତ ଲାଗି କିଛି ନି କରବାର୍, ପର୍ସନାଲ ହିତ ଲାଗି କରୁଛନ୍। ଆପଣମାନେ ଜାନୁନ୍ ଯେ କାହାକେ ଭୋଟ ଦେବାର ଅଛି। ବିଭିନ୍ନ ଚିରାଚରିତ ରାଜନୈତିକ ଦଲର ଲୋକମାନକେ ଭୋଟ ଦେବେ ଆଗାମୀ ଦିନ ଥି, ୟା ଦେବେନ୍ଦ୍ର କୁମାର ଭିତ୍ରିଆକେ ମାଠିଆ ଚିହ୍ନା ଥି ଭୋଟ ଦେବେ, ଆପଣ ଡିସାଇଡ୍ କରୁନ୍। ମତେ ଭୋଟ ଦେବେ, ନିଶ୍ଚିତ ଭାବରେ ପରିବର୍ତ୍ତନ ଆସବା, ଏତ୍କି କହୁଛେଁ। ଆଉ ଯଦି ଭୋଟ ନି ଦେବେ, ଦର୍ଶକ ବନ୍ଧୁ, ମୋର ବିଶ୍ୱାସ ଯେ ଭୋଟ ଦେବେ, ହେଥିଲେ ନି ଦେବେ ନି କହେଁ। ଆପଣମାନେ ଇ ପ୍ରକାର ରାଜନୈତିକ ଦଲର ଲୋକମାନକେ ପ୍ରତ୍ୟାଖ୍ୟାନ କରୁନ୍। ଆମର୍ ସୁନ୍ଦରଗଡ଼ର ଯେନ୍ ଯୁବକମାନକେ, ବେକାର ଯୁବକମାନକେ ଚାକିରି ମିଲବା, ଏଟା ମୁଇଁ କହିକିରି ରଖୁଛେଁ। ଯେନ୍ ମାନେ ମନ ଇଚ୍ଛା ଯେନ୍ କୋରୋନା ଟାଇମ୍ ଥି ଯେନ୍ତା କୋରୋନା ଯୋଦ୍ଧା ମାନକେ ଖେଦି ଦେଇଛନ୍, ତାର୍ ଜବାବ ବି ମାନକେ ଦେଇ ପଡ଼ବା। ଆମ୍ବୁଲାନ୍ସ ଡ୍ରାଇଭର ନୁ ବିଭିନ୍ନ ଲୋକମାନକେ ଯେନ୍ ଚାକିରି ନି ମିଲବା, ସେମାନକେ ତାର୍ ଜବାବ ଦେଇ ପଡ଼ବା ରାଜ୍ୟ ସରକାର। ଯେନ୍ କୋଟା, ଯେନ୍ ଆପଣ କହୁଛନ୍, ଯେନ୍ ଆପଣଙ୍କର ରେଗୁଲାର ଚାକିରି ନି ବାହାରବା, ସେ ଜିନିଷଟା ଆପଣ ଭାବୁନ୍, ଯେନ୍ ସବୁ ପୋଷ୍ଟକେ କଣ୍ଟ୍ରାକ୍ଚୁଆଲ କରିଦେଇଛନ୍, ତାର୍ ଜବାବ ବି ଉଭୟ ରାଜ୍ୟ ସରକାର ଓ କେନ୍ଦ୍ର ସରକାରକେ ଦେଇ ପଡ଼ବା। ହେଥିଲାଗି ସୁନ୍ଦରଗଡ଼ବାସୀକେ ଆହ୍ୱାନ କରୁଛେଁ, ସୁନ୍ଦରଗଡ଼ିଆ ମାନକେ ଆହ୍ୱାନ କରୁଛେଁ, ଇ ଦଲ ମାନକେ ଆପଣମାନେ ପ୍ରତ୍ୟାଖ୍ୟାନ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆକେ, ଯିଏ କି ନିର୍ଭୀକ ସାମ୍ବାଦିକ, ନିରପେକ୍ଷ ସାମ୍ବାଦିକ, ଆପଣଙ୍କର ହକ୍ ଲାଗି ଲଢୁଛେ, ଆପଣ ତାକେ ଭୋଟ ଦଉନ୍, ମାଠିଆ ଚିହ୍ନାରେ ପରିବର୍ତ୍ତନ ଆସବା। ଆଜ୍ ଏତ୍କି କହେବି, ଯିବାର ଆଗରୁ ଫେର୍ କହେବି, ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ତାକେ ୟୁଟ୍ୟୁବ୍ ଭିଡ଼ିଓକେ, ଫେସବୁକ୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ଆପଣ ଏଇ ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ଆପଣଙ୍କର ଚିତ ପରିଚିତ ଲୋକକେ ହ୍ୱାଟ୍ସଅପ୍ ମାଧ୍ୟମରେ ପଠଉନ୍। ଆର୍ଥିକ ସାହାଯ୍ୟ କରିକେ ଚାହୁଁଛନ୍, ଦିନେ ଦୁଇ ଦିନ ଅଛେ, ନିଶ୍ଚିତ ଭାବରେ ଯୋଗାଯୋଗ କରୁନ୍। ଆଉ ଯେନ୍ ବି ପାର୍ଟିର ଥାଉନ୍, କଂଗ୍ରେସର ଥାଉନ୍, ବିଜେପିର ଥାଉନ୍, ବିଜେଡ଼ିର ଥାଉନ୍, ଅନ୍ୟ କୌଣସି ଦଳର ଥାଉନ୍, ସୁନ୍ଦରଗଡ଼ ହିସାବରେ ମତେ ସପୋର୍ଟ କରୁନ୍ କହିକିରି ମୁଇଁ ଅପିଲ କରୁଛେଁ। ମାଠିଆ ଚିହ୍ନରେ ଭୋଟ ଦେଇକିରି ଦେବେନ୍ଦ୍ର କୁମାର ଭିତ୍ରିଆକେ ବହୁତ ମାତ୍ରାରେ ଜିତଉନ୍ କହିକିରି ଆପଣକେ ଅପିଲ କରୁଛେଁ। ତାର୍ ସାଙ୍ଗେ ସାଙ୍ଗେ ସମର୍ଥନ ଦେଇକେ ଚାହୁଁଛନ୍ ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ନିଜେ ସବସ୍କ୍ରାଇବ୍ କରୁନ୍, ଲୋକମାନକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।